ଦେଖୁନ୍, ଆଜି ମୋର୍ ବହେନ୍ର ବିହା ଥିଲା ହୁମା ମନ୍ଦିର୍ ନ, ଆଉ ଆମେ ହୁମା ମନ୍ଦିର୍ ନିକେ ଇଟା ସମସ୍ତେ ପଲେଇ ଆସିଲୁନ, ଆଉ ଆସିକରି ସମସ୍ତେ ଇଟା ମେକଅପ୍ ଫେକଅପ୍ ହଉଛନ୍। ସବୁ ଭାଇ ବହେନ୍ ମାନେ ମିଶିକରି ଇଟା ମେକଅପ୍ ହଉଛନ୍, ଆଉ ଝିଝି ଗଜରା ନାଇଁ ଲଗେଇ, ତାକର୍ ମୁଡ଼୍ ମାନକେ ଗଜରା ବି ଲଗେଇ ଦଉଛନ୍ ଏଟା। ଆଉ ବରାତି ବି ପଲେଇ ଆସିଲୁନ। ଆଜି କାଠି ଖୁଆବାର୍ ଲାଗି ଯିବେ ତ, ହେଥିର୍ ଲାଗି ଟିକେ କାଠି ଖୁଆବାର୍ ଲାଗି ସମସ୍ତେ ପଲେଇ ଆସିଲେ, ସବୁ ଶାଲୀ ମାନେ। ଆଉ ଶାଲୀ ମାନଙ୍କର୍ ତ ଜାନିଥିବ, ବିହା ବେଲେ କାଠି ଖୁଆଟା ମେନ୍ ଏ, ହସି ମଜାକ୍ ଦିନ୍ ଏ ତାକର୍। ଆଉ ଏଇଟା ସବୁ ସାମାନ ଆନିଛନ୍, ଆଉ କାଠି ଖୁଆବାର୍ ଥି ତ ଜାନିଥିବେ, ମାନେ ସବୁ କେନ୍ଥି ମିଠା ଥି ନୁନ୍ ଭରିଥିବେ, ମିର୍ଚା ଭରିଥିବେ, ପାନ୍‌ରେ ଗୁଡ଼ି ଭରିଥିବେ, ଆଉ କାଠି ବି ବଡ଼୍ ବଡ଼୍‌ଟା ଆନିଥିବେ, ଚାବି ନାଇଁ ପାରନ୍ ବୋଲିକରି। ଆଉ ଇଟା ତ ହି ମଜା ସବୁଥିରୁ ମେନ୍। ସବେ ଦେଖୁନ୍ କେନ ଯିମୁ। ଏ ନିତୁ, ଆରେ, କିଏ ସାଇଡ୍ ହବ? ଭିଡ଼ିଓ ନେ। କିଛି ନାହିଁ, କିଛି ନାହିଁ। ଆମେ ତମର ଟିକେ ଦିଅ, ଟିକେ ଦିଅ। ଖରା ଦିଏସନ୍, ପିଇ ଦିଅ ସବୁ। ଆମେ ତମର ଟିକେ ଦିଅ, ଭାଇ, ଟିକେ ଦିଅ। ହଁ, କାଠି, କାଠି। ଦେଖୁନ୍, ଆମେ କାଠି ଖୁଆବାର୍‌କେ ଆସିବାର୍‌କେ ଇଆଡ଼େ ପିନ୍ଧାନି ସରି ଯାଇଥିଲାନ। ପିନ୍ଧାନି ନୁ ଇଟା ବସେଇଥିଲେ ବେଦିନୁ କିଛି ଥିସି, ମାନେ ବର୍ ପିଲା ଆବାର୍ ଆଗରୁ ନୁ ଇଟା ପିନ୍ଧାନି। ଚାଲୁନ୍, ଆମେ ତଲକେ ଯିମା, ବର୍ ପିଲା ଆନିଲେ। ଏଟା ଦେଖୁଥିବେ, ବର୍‌କେ ଆନି ସାଇଲେନ ଏଟା। ଆଉ ଏଟା ମୋର୍ ମା ଏଟା ଗାଲ୍ ସେକୁଛନ୍। ମୋର୍ ମା, ମାନେ ମୋର୍ କାକି ମାନେ, ମୋର୍ ଝିଅ ମାନେ ସମସ୍ତେ ମାନେ ଗାଲ୍ ସେକବେ। ଆଉ ତାପରେ ଭିତରକେ ମାନେ ନେବେ। ସମସ୍ତେ ଗୁଟେ ଗୁଟେ କରି ଛେକବେ। ପହେଲାନୁ ମୋର୍ ମା ସେକବେ, ତାପରେ ମୋର୍ କାକି ମାନେ, ତାପରେ ମୋର୍ ଝିଅ ମାନେ, ତାପରେ ଆଉ ବି ଯାହା ବି ଆସିଥିବେ ସମସ୍ତେ ସେକସନ୍। ଆଉ କିନି ଖରା କିନି ଖୁବ୍ କରୁଛେ, ମାନେ ଗରମ୍ ଥି ପୁରା ରହି ନାଇଁ ହେବାର୍, ପୁରା ବହୁତ୍ ଖରା ହଉଛେ। ଆଡ଼େ ପୁରା ସମସ୍ତେ ପୁରା ଝାଲ୍ ଝୁଲି ହେଇଗଲାନ ପଛେ, ପୁରା ବହୁତ୍ ଗରମ୍ ଲାଗୁଛେ ଯେ। ଆଡ଼େ ଗାଲ୍ ଗୁଲା ସେକି ସାରିଲେ ଚାଲୁନ୍ ଉପରକେ ଯିମା। ଉପରେ ବିହା ବି ଏଛେନକା ବସା। ଦେଖୁନ୍, ଏଛେନ୍ ଇଟା ଆନଲେନ, ଏଛେନ୍ ଆମର୍ ଟିନାକେ ଆମେ ବାହାର୍ କରାମୁ ସମସ୍ତେ ବୋଇଲେ ମୋର୍ ଭଉଜି ବାହାର୍ କରାବେ ବେଦିନିକେ। ଏଟା ବାହାର୍ କରି କରି ଆନୁଛନ୍। ଆଉ ପହେଲାନୁ ଚାଉଲ୍ ଏନ୍ତା ଝିଟା ଝୁଟି ଯେନ୍ ହେସି, ହେଟା ବି ବହୁତ୍ ମଜା ଲାଗ୍ସି, ସମସ୍ତେ ବହୁତ୍ ଏନ୍ଜୟ କରସନ୍ ଚାଉଲ୍ ଝିଟାଥି। ନୁନ୍ ଆଉ ଚାଉଲ୍ ଆଉ ମୁଗ୍ ଫିକ୍ସନ୍ ଏନ୍ତା। ମାନେ ବର୍ ପିଲା ଘରେ ବି ଫିକ୍ବେ ଆମର୍ ଆଡ଼େ, ଆଉ ଆମର୍ ଆଡ଼େ ତାକୁ ଫିକ୍ସନ୍। ଏଟା ସମସ୍ତେ ଏଇଟା ଯାଉଛନ୍। ମାନେ ବୁଆସେନ୍ ବି ବର୍ ପିଲାର ମୁହୁଁ ନା ଦେଖେ, ଆଉ ବର୍ ପିଲା ବି ବୁଆସେନ୍‌ର ମୁହୁଁ ନା ଦେଖେ, ଚାଉଲ୍ ଝିଟି ସାରି। ଆମର ଆସିଲା ବେଲେ ଏଟା ଚାଉଲ୍ ଝିଟି ଝୁଟା ସାରିଲେ, ଏଇଟା ବେଦିନ ବସେଇଛନ୍, ମୋର୍ ମା ବାପା ବି ଏଇଟା ବସିଛନ୍। ଆଉ ଏଇଟା ବର୍ ପିଲାର ମୁହୁଁ ନା ଦେଖନ୍, ମାନେ ହାତ୍ ଲଗନ୍ ଯେତେବେଲେ ଦିଆହେସି, ସେତେବେଲେ ହିଁ ମାନେ ଦେଖା ଦୁଖି ହେସନ୍। ଦେଖୁନ୍, ଏଇଟା ମାନେ ପଲାନ, ହାତ୍ ଲଗନ୍ ଏଇଟା ପଲାନ, ମୋର୍ ମା ବାପା ଏଇଟା ଧରଉଛନ୍। ମାନେ ଇ ଟାଇମ୍‌ଟା ବହୁତ୍ ଦୁଃଖ୍ ଲାଗ୍ସି, ମାନେ ଆମେ ମାନେ ଆଜଠାନୁ ଅଲଗା ଘରର୍ ହେଇଗଲା ଯେ, ମାନେ ଆସ୍ଲେ ବି ମାନେ 2 ଦିନର୍ କୁନୁହାଁ ଆମେ ମା ଘରର। ଯେତେ ଦୁଃଖ୍ କଲେ ହି ମା ବାପାକେ ମାନେ ଯେନ୍ତା ହେଲେ ନିଜର୍ ଝିକେ ଅଲଗା ଘରକେ ହି ବାଧ୍ୟ, ମାନେ ଛାତିକେ ପଥର୍ କରି କରି ହି ଦେବାର୍‌କେ ପଡ଼୍ସି। ମାନେ ଆମେ ଯେତେବେଲେ ନିଜେ ମା ବୁଆ ହେମା, ନିଜର୍ ମାନେ ଝି ପୁଅକେ ଆମେ ବିହା କର୍ମା, ହେତ୍କି ବେଲେ ମାନେ କେତେ ଦରଦ୍‌ଟା ଲାଗ୍ସି ଯେ ମାନେ ଏଛିନି ତ ଟିକେ ଭାବିକରି କେନ୍ତା ଲାଗ୍ସି, ଆଉ ହେତ୍କି ବେଲେ ତ ଆମକୁ ବେଶୀ ଦୁଃଖ୍ ଲାଗ୍ବା ମେନ୍ତା ଲାଗ୍ସି। ହାତ୍ ଲଗନ୍ ଧରି ସାରିଲା ମୋର୍ ମା ବାପା ଶଙ୍ଖେ ପାଏନ୍ ଦେବେ, ଆଉ କିଛି ବି ସୁନା ହଉ ରୂପା ହଉ ଟିକେ ମାନେ ଯେନ୍ତା ହେଲେ ବି ଜୁଏଇକେ ପିନ୍ଧାସନ୍ ଫେର୍ ବିହା। ଫୁଲମାଲା ବି ନାଇଁ ପୁରୀ ଦିଦି। ଏହାଦେ ଦେଇଥିଲି। କେ ଭାତେ? ନାଇଁ ପୁରୀ। ଭିଡିଓ ବନାବ। କାଇଁ ତୋର୍ ଗୁଆ ଏତେ କି? ଲୋକ ଛାଡ଼ିଦେବା, ଚାଲ ଖାଇଦେବ। ଖାଇଦେବା। ହଁ, ହଁ। ମେନୁ ଖୋଲି ଦିଅ, ନିଏ। ହଁ, ଇନକେ ଆଇନି। ତାକର୍ ଲାଗି। ଆଚ୍ଛା, ବାକି ଲୋକ, ହଁ, ଯିଏ ଖାଇବେ, ଖାଇବେ। ଇନ ନହେଲେ ଖାଇଦେବ। ନାଇଁ କାଏଁ? ସେ ରବି ଫୋନ୍ କରିছে। କେନ୍ ରବି? ହ୍ୟାଲୋ। ଖାଇଲା କି ନି? ଫୋନ୍ କର ତ, ଖାଇଲା କି ନି? ତନ୍କି। ଇଏ ଦେଖ। ପାଞ୍ଚ ଥର କଲେ, ସାତ ଥର କଲେ। ସାତ ଥର କରସନ୍। ସାତ ଥର କରସନ୍। ଗନି ଗନି କରି କରବୁ, ପୁରା ସାତଟା, ହଁ, ଲୁକା, ହେଲେ ତ ଖୋଜବାର କାମଟା। ହେଲା। ଯିଏ ପକାବା ତାର। ତମେ ପକାଅ ଯେ ସେ ବେଟବେ। ଏଖନକା ଦିନ ଏ ଦେଖ, ବେଟବେ ବୋଲେ କାନ କେତେ ଦବ। ଠିକ୍ ଅଛି। ଟିକେ ଛାଣ ତ। ମଝିରେ ପୁରା ଛାଣି ହେଇଯିବା। ତୁମେ କୁହ, ଯେନ୍ଟା ତମେ ଇଏ କରିବ, ସେଟା। ଦେଖୁନ୍, ଫାଇନାଲି ଆମର୍ ବିହା ସରିଗଲା। ଇହାଚିନି ମୋର୍ ମା ଇଟା ଗାଲ୍ ସେକୁଛନ୍, ଫେରି ଗଲା ବେଲେ ବି ଫେରି ଗାଲ୍ ସେକସନ୍ ଆଉ ବଟାସନ୍ ଇଟା। ଆଉ ସେ ଦିନ୍କେ କେତେ ଇନ୍ତଜାର୍ କରିଥିବ, କେଭେ ଆସ୍ବା, କେଭେ ଆସ୍ବା ବଲବ। ଆଉ ଇହାଚିନିନୁ ପଲେଇ ଆଏସି, ସେଁ କଲା ଜାନି ବି ନାଇଁ ପାର। ଆଉ ସବୁ ତ ନିଜେ ମୁଇଁ ଭିଡ଼ିଓ ନାଇଁ ବନେଇ, ମୋର୍ ଭାଇ ଆଉ ଇଟା ମୋର୍ ପୁଅ କରି ଭିଡ଼ିଓ ବନେଇଛନ୍। ଯେତ୍କି ବି ବନେଇଛନ୍, ମୋର୍ ଲାଗି ବହୁତ୍ ବହୁତ୍ ବନେଇ ଦେଇଛନ୍। ଆଉ ହେଥିର୍ ଲାଗି ମୁଇଁ ଟିକେ କାଟି କୁଟା କରି ସବୁ ଭିଡ଼ିଓ ମାନେ ହେଥିର୍ ଲାଗି ଦେଇପାରୁଛେଁ। ଆଉ ଏଇଟା ଦେଖୁଥିବେ, ଏଇଟା ଫାଇନାଲି ଏଇଟା ବଟଉଛନ୍। ଆଉ ମୋର୍ ଭିଡ଼ିଓ ଆପଣମାନଙ୍କୁ ଯଦି ବି ଭଲ୍ ଲାଗୁଥିବା ବେଲେ ପ୍ଲିଜ୍ ଲାଇକ୍ କରବେ ଆଉ କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ଆଉ ପ୍ଲିଜ୍ ମୋର୍ ଭିଡ଼ିଓକେ ଫାର୍ଷ୍ଟ ନୁ ଲାଷ୍ଟ ଯାକ୍ ଦେଖୁନ୍। ଆଉ ପ୍ଲିଜ୍ ମୋର୍ ଭିଡ଼ିଓକେ ଟିକେ ଦେଖୁନ୍, ସପୋର୍ଟ କରୁନ୍ ମତେ, ଯେ ମତେ ହିଁ ଭଲ୍ ଲାଗ୍ବା ଭିଡ଼ିଓ ବନାବାର୍ ଲାଗି।